କରୁଛୁ ଗୋ? Night suit. କାଁ କରୁଛୁ? ଏ ମା। Night suit. କାଁ କରୁଛୁ ଗୋ? କାଣା କରୁଛୁ? ସୁଟ୍ ପିସ୍। କାଁ କରୁଛୁ ବୋଲେ? ଚିଠା କରୁଛେଁ। କେନ୍ତା ଚିଠା? କାଇଁ ସେ ଚିଠା ଏକା ଭାତରେ? ହଁ, କେନ୍କେ କି? ଟିକେ ବୁଲି ବୁଲା ଟିକେ ନାଇଁ ଗଲେ ହଉଛେ, ବୁଲି ବୁଲା ଟିକେ ଯିବାର ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଅନିତା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଓମ୍ ଶ୍ରୀ ଅଫିସିଆଲ ବ୍ଲଗ୍କେ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଏଟା କେତେ ଦିନ ହେଲାନ ମୁଇଁ ଭିଡ଼ିଓ ନାଇଁ ଦଉଥାଇ। ଆକ୍ଚୁଆଲିରେ ଏଟା ତ ଦେଇ ଦେଇଛେଁ ଫାଷ୍ଟ ଯେ ଯାଉଥିଲି ବ୍ଲଡ଼ ଟେଷ୍ଟ କରବାର୍ ଲାଗି। ତ ବ୍ଲଡ଼ ଟେଷ୍ଟ କଲି ଯେ ସୁଗାର ଟିକେ ମୋର୍ ବହୁତ ଟିକେ ବଢ଼ି ଯାଇଥିଲା। ତ ଏବେ ଟିକେ ଭଲ୍ ଲାଗଲାନ। ଆଉ ସୁଗାରଟା ବଢ଼ି ଯାଇଥିଲା ଯେ ମୁଣ୍ଡ ଏତେ ଜୋରରେ ପୁରା ପାଗଳ କରୁଥିଲା, ତ ଟେନସନ୍ ବି ଲାଗୁଥିଲା ଏତେ ବଢ଼ି ଯାଇଛେ ବୋଲିକିରି। ହେଥିଲାଗି ବୋଲିକିରି ଆଉ ମୁଇଁ ଭିଡ଼ିଓ ବି ନାଇଁ ବନଉଥାଇ। ଦେହଟା ଭଲ୍ ଥିଲେ ମନଟା ଭଲ୍ ଥିସି, ମନ୍ ଭଲ୍ ଥିଲେ ସବୁ କିଛି କରବାର୍ ଲାଗି ଭଲ୍ ଲାଗ୍ସି। ତ ଦେହ ଭଲ୍ ନାଇଁ ଥିଲା ଆଉ ନାଇଁ କରୁଥାଇ। ତ ଏଟା ହେଠୁ ଦେଖଲି, କେତେ ଦିନ ହେଇଗଲାନ ବନ୍ଦ କରିଦେଲିନ, ତ ଆଜି ଏଇଟା ଷ୍ଟାର୍ଟ କରୁଛେଁ। ଆଉ ଗୁଟେ କଥା ବି, ମୁଇଁ ଯେନ୍ ଭିଡ଼ିଓ ମାନେ ବି କରିଥିଲି ସେଟା ଏଡ଼ିଟିଂ କରିକି ଛାଡ଼ି ପାରିଥିତି, ଟିକେ ମୋର୍ ମୋବାଇଲରେ ଫେର୍ ଟିକେ ପ୍ରୋବ୍ଲେମ୍ ଦେଖଉଥିଲା। ଆଉ ଟିକେ କାଣା ଭିଡ଼ିଓ ଟିକେ କି ଫଟୋ ଟିକେ କରିଦେମି ବେଲେ ସାଙ୍ଗେ ସାଙ୍ଗେ ଷ୍ଟୋରେଜ୍ ଫୁଲ୍ ବତଉଥିଲା। ତ ଏଇ ଜିନିଷ୍ ଲାଗି ବୋଲିକିରି ସେଟା ଫେର୍ ନେଇଥିଲି, କେୟାରକେ ନେଲି, ଆଉ ସେନ ଯେଟା ବତାଲେ ସେଟା କରିକିରି ଆସ୍ଲାକେ ସେଟା ଟିକେ ଟିକେ ଫେର୍ ଚାଲଲା। ତ ଏଇ ସବୁ ବହୁତ କିଛି ପ୍ରୋବ୍ଲେମ୍ ବାହାରି ପଡ଼ଲା, ହେଥିଲାଗି ବୋଲିକିରି ଆଉ ନାଇଁ ବି ବନଉଥାଇ। ତ ଏଇଟା ଫେର୍ ଆଜିନୁ ଷ୍ଟାର୍ଟ କରୁଛେଁ। ତ ଏଇଟା ଦେଖୁନ୍, ଆମେ ଏଇଟା ଯିବାର ଅଛେ ବାହାରକେ ଟିକେ, ପ୍ଲାନିଂ କରିଛୁଁ ବାହାରକେ ଟିକେ ବୁଲି ବୁଲାକିରି ଆସ୍ମା ବୋଲିକିରି। ତ ଏଇଟା ଯିବା ଲାଗି ସବୁ, ଆଉ ଯିବା ଲାଗି ଏଇଟା ମାନେ ସବୁ ଚାଲିଛେ। ଆଉ ଟିକେଟ କନଫର୍ମ ହେଲାନ, ବାକି ଯିବାରଟା ଆମର, ହଁ, ଆମର ଟିକେଟ ମାନେ ବି କିନି ଯିବାରଟା କନଫର୍ମ ନି ହୁଏ, କିନ୍ତୁ ଆଇବାରଟା ବି କନଫର୍ମ ହେଇଗଲାନ। ଫିର୍ ବି ଆଇବାରଟା କନଫର୍ମ ହେଇଗଲା ମାନେ ଫିର୍ ବି ତ ଯିମୁ ନା। ତ ଚାଲୁନ୍ ସିନେ ବୁଲି ବୁଲା ଆମେ ଯେନ୍ ଯେନ୍, ତ ଇ ଭିଡ଼ିଓରେ କଣ୍ଟିନ୍ୟୁ ଥାଉଁ, କାଣା କାଣା କରୁଛେଁ, କାଣା କାଣା ସବୁ କିଛି ସେୟାର କରମି। ଫ୍ରେଣ୍ଡସ୍, ଆମେ ଯେନ୍ କହୁଥିଲୁ ଯେନ୍ ଯିମୁ ନେ ବୁଲି, ହେନକେ ଯିମୁ ନା ଗୋ ମାମା? ହଁ, ହେଥିଲାଗି ଉତ୍ସାହଟା ଟିକେ ବେଶୀ ବେଶୀ ବଢ଼ିଗଲାନ, ଏକ୍ସାଇଟେଡ୍ ହେଇଯାଇଛି ପୁରାପୁରି, ଫୁଲ୍ ଏକ୍ସାଇଟେଡ୍। ପ୍ୟାକିଂ ବି ଚାଲଲାନ। ପ୍ୟାକିଂ ବି ଚାଲଲାନ, ଏଟା ଦେଖୁନ୍ କେନ୍ତା ପ୍ୟାକିଂ ଚାଲିଛେ। ହଁ। ମୋର୍ ଦିଦି ତ ତାର୍ ସବୁ ଜିନିଷ୍ ବୁହି ନେଇଛେ, ହେନ ବଜାର। ଘରେ ନାଇଁ ନ ତାର୍ ଜିନିଷ କିଛି। ହଷ୍ଟେଲ ଅଛେ, ଘରେ ଅଛେ। ବୋଲେ ବଢ଼ିଆ ଦିଶି। ଦେଖୁନ୍, ଚାଲୁନ୍ ଦେଖମା କେନ୍ତା ହଉଛେ ପ୍ୟାକିଂ। ଇଟା ହ୍ୟାଲୋ, ଇଟା ଦେଖୁନ୍ ସାଙ୍ଗମାନେ, ଇଟା ପ୍ୟାକିଂ ଚାଲଲାନ। ଆଉ ଇଆଡ଼େ ବି ଖଟ୍ ପୁରା ବିଖରା ହେଇଯାଇଛେ, ଦେଖୁନ୍, ଦେଖୁନ୍, ଦେଖୁନ୍। ଆଉ ପୁରା, ଆଉ କାଲିକେ ଏତ୍କି ବେଲେ ଆମେ ନାଇଁ ଯାଉ, ଉଡ଼ି ଦେବୁ ନ ପୁରା। ଉଡ଼ି ଦେବୁ? ହଁ। କ୍ୟାଁ ଏତେ କାଁ ଫ୍ଲାଇଟ୍ରେ ଯାଉଛୁ ଯେ ଉଡ଼ିବୁ? ନାଇଁ, ଟ୍ରେନ୍ରେ ଯାଉଛୁ, ଚାଲି ଚାଲି ଯିବୁ। ନାଇଁ, ଗଡ଼ି ଗଡ଼ି ଯିବୁ। ମାମା, ଇ ଉଡ଼ନି। ମାମା, ହଲକୁ କାଁ ହେଲା କି? ହଲକୁ ଇ ଶର୍ଟଟା ତ ମୁଡ଼ା ଖାପଲା ତ, ଏଇଟା ମୁଡ଼ା ଖାପଲା ତ, ଏଇଟା ଧରଲେ ହେଲା, ଡ୍ରେସ୍ ସାଙ୍ଗେ ଆଉ କଣ। ଏଇକିରି ଟ୍ରେନ୍ ବି ଭିକ୍ଷା ମାଗଲା ଦିଶୁଛେ। ତ ଫ୍ରେଣ୍ଡସ୍, ଏଇଟା ବାହାରଲୁ ମାର୍କେଟ ଟିକେ, ଆଉ ଯାଉଛୁ। ଏଇଟା କାଲି ସାମାନ ପତର ଆଣିଥିଲୁ, ଏଇଟା ମାନେ ଟିକେ ସର୍ଟ ହେଲା, ମା ଲାଗି ନାଇଁ ଲାଗଲା, ଟିକେ ବଡ଼ ସାଇଜ୍ ଆଣବାର ଅଛି। ଆଉ ବେଶୀ କିଛି ଭିଡ଼ିଓକେ ନାଇଁ ଲମ୍ବାବାର, ଇନ ଏଣ୍ଡ କରୁଛେ। ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଆପଣମାନେ ବହୁତ କିଛି ଦେଖବାର୍ ଲାଗି ପାଇବେ। ତ ଏଇନ ମୁଇଁ ଭିଡ଼ିଓକେ ଏଣ୍ଡ କରୁଛେ। ଆଉ ଭିଡ଼ିଓ କେନ୍ତା କାଣା ଲାଗଲା ଯେ ସେଟା କମେଣ୍ଟ ବକ୍ସରେ ବତାବେ, ଭଲ ଲାଗଲେ ଲାଇକ୍ଟେ କରିବେ, ଆଉ ଫ୍ୟାମିଲି ଫ୍ରେଣ୍ଡ ସମସ୍ତଙ୍କ ସାଙ୍ଗେ ସେୟାର କରିଦେବେ। ତ ଚାଲୁନ୍ ସିନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଆଉ ଆସ୍ତେ ଆସ୍ତେ ବାଏ।